ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଫେର୍ ସେ ଆପଣମାନଙ୍କର ଲାଗି ଆଜ୍ ଗୁଟେ ବଢ଼ିଆ ଭିଡିଓ ଟାଣିକରି ଆସିଛେଁ, ଯେନ୍ଟାକି ଧାନ ମଣ୍ଡି ବିଷୟରେ, ଯେନ୍ଟାକି ଦେଖିପାରୁଥିବେ, ଏଇଟା ଯେନ୍ଟାକି କଳାହାଣ୍ଡି ଡିଷ୍ଟ୍ରିକ୍ଟ କର୍ଲାମୁଣ୍ଡା ବ୍ଲକ, ଯେନ୍ଟାକି ଧାନ ପଡ଼ିଛେ। ଓ ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ଓ ବହୁତ ପାନି ଯୁଗୁରୁ, ବହୁତ ବର୍ଷା ଯୁଗୁରୁ ଏଖା ଯେନ୍ଟାକି ଧାନ ସବୁ ଭିଜି ଯାଇଛେ ଓ ଚାଷୀମାନେ ବହୁତ ହଇରାଣ ହଉଛନ୍। ଓ ପାଲ୍ ଦାବି କରି ବି ଯେନ୍ଟାକି କାମ ନାଇଁ ଦେବା, ଯେନ୍ଟାକି ସୋସାଇଟି ତରଫରୁ ଯେତେ ପାଲ୍ ଦେବାର କଥା ଓ ସାହାଯ୍ୟ କରବାର କଥା ସେତେ କରିଛନ୍। ବାକି ଟ୍ରକ୍ ଡାକି ନି ପାରଲେ ଯେନ୍ଟାକି ମିଲର ବି ଗାଡ଼ି ପଠେଇ ନି ପାରବାର୍। ଓ ବହୁତ ଚାଷୀ ବି ହଇରାଣ ହେଇଯାଉଛନ୍, ଯେନ୍ତା କଲେ ଇ ଧାନକେ ଉଠାବାକେ ପଡ଼ବା ଓ ଉଠାବାର କଥା। ଯେନ୍ଟାକି ଚାଷୀମାନେ ଧାନ କରି କରି ଏତେ ପରିଶ୍ରମ କରିଛନ୍ ଓ ମଣ୍ଡିରେ କେନ୍ତା ଧାନ ବିକମୁ ବୋଲିକରି ଆଣିକରି ପକେଇଛନ୍। ଦେଖିପାରୁଥିବେ, ପାନି ଯେନ୍ଟାକି ଜରିପାଲରେ ବି ରହିଯାଇଛେ ଓ ଧାନ ସବୁ ପୁରା ଭିଜି ଯାଉଛେ, ଦେଖିପାରୁଥିବେ। ଓ ଆପଣମାନେ ଯେତେ ମୋର୍ ଚାଷୀ ଭାଇମାନକେ ମୁଇଁ ଅନୁରୋଧ କରୁଛେଁ, ଜରୁର ଇ ଭିଡିଓକେ ଆପଣମାନେ କମେଣ୍ଟ କରବେ ଓ ସେୟାର କରବେ, ଯେନ୍ତା ସବକର୍ ପାଖେ ପହଞ୍ଚି ପାରବା। ଓ ସମସ୍ତେ ଆପଣମାନେ ଯଦି ସାହାଯ୍ୟ ନାଇଁ କରବେ ଓ ଆଗକେ ଯଦି ଭିଡିଓକେ ଆପଣମାନେ ସେୟାର ନାଇଁ କରବେ ବୋଲେ ବହୁତ ଚାଷୀ ହଇରାଣ ହେଇଯିବେ, ଯେନ୍ଟାକି ଧାନ ଭିଜି କରି ବି ଗଜା ହେଇଯିବା। ଓ କଣ୍ଟିନ୍ୟୁ ଯଦି 2-3 ଦିନ ବର୍ଷା ହେବା ତ ବହୁତ ହାଲତ ଖରାପ ହେଇଯିବା। ଆପଣମାନେ ବି ଯଦି ଗୁଟେ ଚାଷୀକେ ବି ସପୋର୍ଟ କରୁନ୍ ଓ ଭିଡିଓକେ ଜରୁର ସେୟାର କରୁନ୍, ଲାଇକ୍ କରୁନ୍ ଓ କମେଣ୍ଟ କରବାର୍ ନାଇଁ ଭୁଲବେ, ଯେନ୍ଟାକି ସମସ୍ତଙ୍କର ପାଖେ ପହଞ୍ଚିଲେ ଇ ଜାଗାର ଧାନ ଯେନ୍ଟାକି ସରକାର ଜଲ୍ଦି ଉଠେଇ ଦେଇ ପାରବେ, ଯେନ୍ଟାକି ସୋସାଇଟି ତରଫରୁ ଯେନ୍ଟାକି ମିଲର ବି ଗାଡ଼ି ପଠାବା ଓ ଧାନ ଜଲ୍ଦି ଉଠିଯିବା, ଯେନ୍ତା କଲେ ବି ଚାଷୀମାନେ ହଇରାଣ ନାଇଁ ହନ୍। ସେଥିର୍ଲାଗି ଆପଣମାନଙ୍କର ଲାଗି ଇ ଭିଡିଓଟା ଯେନ୍ଟାକି ବନେଇଛେଁ, ମୋର୍ ଚାଷୀ ଭାଇମାନଙ୍କର ଲାଗି ସାହାଯ୍ୟ କରବାର୍ ଲାଗି। ଓ ଜରୁର ଆପଣମାନେ ସପୋର୍ଟ କରବେ ଇ ଭିଡିଓ ମାଧ୍ୟମକେ। ଓ ଆପଣମାନେ ଯେନ୍ଟାକି ବହୁତ ବର୍ଷା ହେବାର ଯୋଗୁରୁ ମୁଇଁ ଅନୁରୋଧ କରୁଛେଁ ଆର୍ ମୋର୍ ଚାଷୀ ଭାଇମାନକେ, ଯେନ୍ଟାକି ଧାନ ବି ନାଇଁ ପକାବେ। ଦେଖିପାରୁଥିବେ ଆପଣମାନକେ ମୁଇଁ ଦେଖୁନ୍ ବସ୍ତା ଟେକି କରି ବି ଦେଖେଇଛେଁ, ପାଲ୍ ଉଡ଼ଗେଇ କରି ଦେଖିପାରୁଥିବେ, ପ୍ରତ୍ୟେକ ବସ୍ତା ଧାନ ସବୁ ଭିଜି ଯାଇ ସାରିଛେ। ଦେଖିପାରୁଥିବେ, ପୁରା ପ୍ରତ୍ୟେକ ବସ୍ତାର ଧାନ ସବୁ ଭିଜି ସାରିଛେ। ଦେଖୁନ୍, ଇଟା ଯେନ୍ଟାକି 2 ଦିନ ହେଇ ସାରିଲାନ ବର୍ଷା ହଉଛେ କଣ୍ଟିନ୍ୟୁ, ଓ ଧାନ ବସ୍ତା ସବୁ ଭିଜି ଯାଇଛେ। ଏବେ ଚାଷୀ କାଣା କରବେ? ଇ ଧାନକେ ଶୁଖେଇ ନି ପାରନ୍ କି ରଖି ନି ପାରନ୍। ଶହ ଶହ ବସ୍ତା ଧାନ, ହଜାର ହଜାର ବସ୍ତା ଧାନ ଯେନ୍ଟାକି ମଣ୍ଡିରେ ପଡ଼ିଛେ। ଦେଖିପାରୁଥିବେ, 3-4 ହଜାର ବସ୍ତା ଧାନ ଯେନ୍ଟାକି ପଡ଼ିଛେ। ତ ଦେଖୁନ୍, ଗୁଟେ ଚାଷୀ ମୋର୍ ଭାଇ ବି ପାଲ୍କେ ଉଡ଼ଘେଇ କରି ଦେଖୁଛନ୍, ମୋର୍ ଧାନ କେନ୍ତା ଗଜା ହେଲାନ କି ବୋଲିକରି ବି। ଦେଖିପାରୁଥିବେ ଯେ ସବୁ ବସ୍ତା ଧାନ, ସବୁ ଟୋଟାଲ ବସ୍ତା ଧାନ ଭିଜି ଯାଇ ସାରିଛେ। ଏବେ କାଣା କରିମି ବୋଲିକରି ଚାଷୀ ଭାଇମାନେ ବି ବହୁତ ଯେନ୍ଟାକି ଖରାପ ସାମ୍ନାକେ ଆନବାକେ ପଡ଼ିଛେ ଓ ବହୁତ ମନ ଦୁଃଖରେ ବି ଅଛନ୍, ଯେନ୍ଟାକି ମିଲର ଅତି ଜଲ୍ଦି ଗାଡ଼ି ପଠେଇ କରି ଧାନକେ ଉଠାବାକେ ଚେଷ୍ଟା କରବେ ଓ ଆପଣମାନେ ବି ଜରୁର ସପୋର୍ଟ କରବେ। ଓ ଆପଣମାନକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଇ ବର୍ଷା ପାଗ୍ ଯାଇକରି ଧାନ ପକାବେ ଓ ପାନି ପାଗ୍ ଥାଇକରି ଧାନ ନାଇଁ ପକାବେ। ଓ ଆପଣମାନେ ବି ସତର୍କ ରହୁନ୍। ମୁଇଁ ଅନେକ ଚାଷୀ ଭାଇମାନକେ ବି ମୁଇଁ ଅନୁରୋଧ କରି କରି କହୁଛେଁ। ଓ ଭିଡିଓ ଆନବାର କାରଣ ହଉଛେ ଗୁଟେ, ମୋର୍ ଚାଷୀ ଭାଇମାନେ ସମସ୍ତେ କେନ୍ତାରେ ହଇରାଣ ନାଇଁ ହେବେ ନା, ସେଥିର୍ ଲାଗି। ଓ ଖାଲି କଳାହାଣ୍ଡି ଡିଷ୍ଟ୍ରିକ୍ଟରେ କି କର୍ଲାମୁଣ୍ଡା ବ୍ଲକରେ ଖାଲି ଇ ବର୍ଷା ନାଇଁ ହେବାର୍, ଆମ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ଅନେକ ଜାଗାରେ ବର୍ଷା ହେଇଛେ ଓ ସମସ୍ତ ଚାଷୀ ଭାଇମାନେ ବି ହଇରାଣ ହଉଛନ୍, ଯେନ୍ଟାକି ମଣ୍ଡିରେ ଧାନ ପକେଇ କରି। ସେଥିର୍ ଲାଗି ମୁଇଁ ଅନୁରୋଧ କରୁଛେଁ, ଯେନ୍ଟାକି ସରକାରକେ ଓ ସୋସାଇଟିକେ, ଯେନ୍ତା କଲେ ବି ଚାଷୀର୍ ଧାନକେ ଉଠେଇ ଦେବେ ଓ ଚାଷୀମାନେ ବି କେନ୍ତା କରି ହଇରାଣ ନାଇଁ ହେବେ ନା, ସେଥିର୍ ଲାଗି ମୁଇଁ ଇ ଭିଡିଓଟା ବନେଇଛେଁ ଓ ଅନୁରୋଧ କରୁଛେଁ। ଓ ଯଦି ଆମର ଇ ଭିଡିଓ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ଜରୁର ସପୋର୍ଟ କରବେ ସମସ୍ତ ଚାଷୀ ଭାଇମାନଙ୍କର ଲାଗି, ଓ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।